ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଇଟା ଫେର୍ ନେକ୍ସଟ ପାର୍ଟ ଏ, ଆଉ ହେଇ ଦିନର ଭିଡ଼ିଓ ଏଇଟା। ତ ଭିଡ଼ିଓ ମଝି ମଝିରେ ଗ୍ୟାପ୍ ହେଇଯାଉଛେ। ଇଟା ଫେର୍ ଆମେ ନେକ୍ସଟ 2 ଦିନ ଦେବି। ତ ଇଟା ଆମର୍ ଦିଅରକେ ବସେଇଛନ୍, ଆଉ ଇଟା ଆମର୍ ତାଙ୍କର୍ ଶାଶ୍ ଘରର୍ ଲୋକମାନେ ଯେତ୍କି ଆଇଛନ୍, ତାଙ୍କେ ଇଟା କାଁ କରସନ୍ କି, ଜୁଏଁ ବରଣ କରୁଛନ୍। ତ ଇଟା ଜୁଏଁ ମାନକେ ଯେନ୍ଟା ଦେବାର୍ କଥା ଦେସନ୍ କହୁଁ। ତ ଇଟା ତାମାନେ କାଁ କାଣା ନେଇକିରି ଆଇଛନ୍, କାଣା ନାଇଁ, ସେଟା ଆପଣମାନକେ ସେୟାର କରବି। ତ ଇନେ ଦେଖୁନ୍, ଫଲ୍ ଫୁଲା ସବୁ ଦେଇଛନ୍। ତାରପରେ ଇଟା ସବୁ ଇନେ ଧରଉଛନ୍ ବେଲେ ମୁଇଁ ଇଟା ସାଇଡ଼୍ରେ ରଖିଦଉଛେଁ। କାଁଜେ କହିଲେ ଏନ୍ତା କରସନ୍ ବୋଧେ, ଆପଣ ମାନକର୍ ଦି କେନ୍ତା କରସନ୍ ଯେ କମେଣ୍ଟ କରିକିରି କହେବେ। ଇନେ ଯେ ଯେନ୍ଟା ଦେବାର୍ କଥା ଦେଲେ ସମସ୍ତେ। ତ ଇନେ ଆମେ ଆମର୍ ଆଡ଼ର୍ ସମସ୍ତେ ଇଟା ଠିଆ ହେଇଛୁଁ, ତାଙ୍କର୍ ଆଡ଼ର୍ଟା ସାମ୍ନାରେ ଅଛନ୍। ତ ସମସ୍ତଙ୍କୁ ଇଟା ଯେନ୍ଟା ବି ଦେଲେ, ଥୁଇଲେ, ସେନୁ ଜୁହାର କରତେ ଗଲେ ବାବୁ। ତ ଇନେ ଦେଇଥିଲେ, ଘଡ଼ି ଗୁଟେ ପିନ୍ଧାଲେ ତାଙ୍କର୍ ଶଶୁର, ଯିଏ ତାଙ୍କର୍ ଶଶୁର ହେବେ, ଆଉ ତାଙ୍କର୍ ଶାଶ୍, ଆଉ ଇମାନେ ସବୁ ଯିଏ ଯେନ୍ଟା ପ୍ୟାଣ୍ଟ ସାର୍ଟ କପଡ଼ା, ଇଟା ଯେନ୍ ପ୍ୟାଣ୍ଟ ସାର୍ଟ ପିନ୍ଧିଛନ୍ ସେଟା ବି ଦେଲେ। ତ ଯିଏ ଯେନ୍ତା ପଇସା ପତର୍ ବି ଦେଲେ, ହେନ୍ତା। ତ ଇଟା ଥିଲା ଜୁଏଁ ବରନ୍। ତ ମୁଇଁ ତ ଆଗର୍ ଭିଡ଼ିଓ ଆପଣମାନକେ ଦେଇଥିଲି, ଏଇଟା ନେକ୍ସଟ ପାର୍ଟ ଫିର୍ ଦେଇଛେଁ, ସେକେଣ୍ଡ ପାର୍ଟ କହୁଁ, ବହୁତ ଲମ୍ବା ହେଇଯିବା କହିକିରି। ଆଉ ଏଇଟା ଯେତ୍କି ବି ଥିଲେ ସମସ୍ତଙ୍କେ ବାବୁ ଜୁହାର କରୁଛନ୍। ଆଉ ତାରପରେ ଖାନା ପିନା ସେଠି ଆରେଞ୍ଜ କରା ହେଲାନ, ଖାନା ପିନା ବି ହେଇଯିବା। ତ ଇନେ ଫେର୍ ଟିକେ ବସୁଁ କହିଲେ, ଇନେ ବସି ବୁସା କରି ପ୍ରସାଦ ଯେତ୍କି ବି ଫଲ୍ ମୂଲ୍ ଆନିଥିଲେ ସବୁ ସେଟା ପ୍ରସାଦ ଆକାରରେ ସମସ୍ତଙ୍କେ ବଣ୍ଟା ହେଲା। ତ ଇନେ ବାବୁକେ ବସ କହିଲେ, କାଣା ଗୁଟେ କହୁଥିଲେ ସେଟା ବି। ତ ସବୁ ଭିଡ଼ିଓ ମାନେ ମୁଇଁ ଅଧା ସର୍ଟରେ ବନେଇ କହିଥିଲି, ଅଧା ଲଙ୍ଗ୍। ତ ଏଇଟା ଖୁଜି ଖୁଜା କରି ଦଉଛେଁ ଆପଣମାନକେ। ଆଉ ସେଟା ବି ରବିବାର ଦିନଟା ଏତ୍କି ଲେଟ୍ ହେଇଗଲାନ ଭିଡ଼ିଓ, 7 ତାରିଖରଟା। ତ ଆପଣମାନଙ୍କୁ ମୋର ରିକ୍ୱେଷ୍ଟ, ଆପଣମାନେ ବି ଫୁଲ୍ ୱାଚ୍ କରୁନ୍ ଭିଡ଼ିଓଟା। ଭିଡ଼ିଓ ମତେ ନି ବନା। ମୋବାଇଲ ହେଇଲା। ମୋବାଇଲ ଯିବନି। ହେ, ନି କର ତ କହୁଛି। ଏଇ ଖାନା କି ହେଲା। ଦେବ ଭାତ ଟିକେ। ଭାତ ତ ହେଗରାକେ ଦେବ, ବାହାର ନିଆ ହେଗରାକେ ଦା। ଆମରଟା ଦିଅ। ଇମା କାଣା ମାଇ? ହେନା କାଣା? ଲଡୁ ଆଉ ଖାଉଛି ଆଉ ଥରେ। ଏ ବାବା, ବାବା। ଲଡୁ ବି ବହୁତ ଖାଏ। ଭଲ ଦେଖ। ତ ଇନେ ଦେଖୁନ୍, ଖାନା ପିନା ବି ଷ୍ଟାର୍ଟ ହେଇଗଲା। ଆଉ ମୁଇଁ ଦେଖାଲି ଆପଣମାନକେ ଗୁପଚୁପ୍, ମୁଇଁ ଦୁଇ ଥର ଖାଇ ପକାଲି, ଫେର୍ ଥରେ ଲାଷ୍ଟ ବେଲେ ଥରେ। ତ ସେଟା ବି ଗୁପଚୁପ୍ ଖାନା ବି ହେଇଗଲା ମୋର୍। ଆଉ ପ୍ରସାଦ ବି ବାଣ୍ଟିକିରି ସାରଲେ ସବୁ। ତାରପରେ ସମସ୍ତଙ୍କେ ପ୍ରସାଦ ଦିଆ ହେଲା। ତାରପରେ ଏଟା ଖାନା ପିନା ରେଡ଼ି ହେଇଗଲା ବେଲେ ଖାଇବାର୍ ଲାଗି ବସଲୁନ। ବସଲୁ କହିଲେ ମୁଇଁ ଫିଲହାଲ ନି ବସି, ପରେ ଏକା ବସମୁ। ତ ଛୁଆମାନେ ବି ଖାଇ ପକଉଛନ୍। ଏଇଟା ତାଙ୍କର୍ ଷ୍ଟାଫ୍ ଯେନ୍ ଆଇଥିଲେ ଆମର୍ ବାବୁର, ତାର୍ ଶାଶ୍ ଘରର୍ ଲୋକମାନକେ ଫାର୍ଷ୍ଟ ଏଇଟା ବସିକି ଦେଇଛନ୍। ଆଉ ଛୁଆମାନେ ବି ଯେନ୍ଟା ଯାକେ ଯେ ଯେନ୍ତା ବସି ପାରଲା, ଜାଗା ହେଲା, ସେମାନେ ବି ଖାଇ ପକଉଛନ୍। ତ ସେକେଣ୍ଡ ବେଞ୍ଚରେ ଆମେ ବି ବସମୁ, ଖାଇ ପକାମୁ। ତ ଏଇଟା ମୁଇଁ ଭିଡ଼ିଓ ଟିକେ ସୁଟ୍ କରି ପକାସି କହିଲି, ସର୍ଟରେ ଏଇଟା କରାହେଇଥିଲା। ତ ଏଇଟା ବି ଦେଇ ଦେଉଛେଁ ଆପଣମାନକେ। ତ ଆପଣମାନେ ଫେର୍ ଦେଖୁନ୍, ଆମର୍ ଆଡ଼େ ଏନ୍ତା ସବୁ କରୁଛୁଁ। ତ ଇନେ ଇଟା ମୋର୍ ମାମୁର, ମାନେ ମାମୁ ଶ୍ୱଶୁର କହୁନ୍, ତାକର୍ ଝି ଛୁଆ ବହୁତ ସ୍ମାର୍ଟ, ଏତ୍କି ସ୍ମାର୍ଟ ଯେ କହୁନ୍ତନି, ପୁରା ବହୁତ ଆକ୍ଟିଭ୍ ଅଛନ୍। ଏଇଟା ହେଇଗଲା, ଏଇଟା ହେବା 1 ବର୍ଷ ବୋଧେ, ହଁ, ହେଇଯିବା। ତ ଏତ୍କି ସ୍ମାର୍ଟ ଯେ 1 ବର୍ଷ ହେଇଗଲା, ପୁରା 1 ବର୍ଷ ହେଲା ଏଇଟା। ତ ଏଇଟା ମୁଇଁ ତାଙ୍କେ ଧରିଥିଲି, ଏଇଟା ଭିଡ଼ିଓ ଟିକେ ସୁଟ୍ କରିଥିଲି। ଆଉ ବହୁତ ଆକ୍ଟିଭ୍ ଅଛନ୍, ଏତ୍କି ସେ ସ୍ମାର୍ଟ କୁହନ୍ତନି। ତ ତାରପରେ ଇନେ ଖାନା ପିନା ବି ଆମର୍ ହେଇଗଲା, ଆମେ ବି ଖାଇକି କାଞ୍ଜେ ବସିଗଲୁ, କାଞ୍ଜେ କହିଲେ ଜଲ୍ଦି ନ ଖାନା ପିନା କଲେ ଠିକ୍ ହେବା କହେଲୁ। ଆଉ ହେଲେ ବି ଟାଇମ୍ ବହୁତ ହେଇଯାଇଥିଲା ନ, 2:30 କେତେ ବଜି ଯାଇଥିଲା ନ, 2:30, 3 ପାଖାପାଖି। ଭୁଜି ଭାତିରେ ହେନ୍ତା ଲେଟ୍ ହେସି, ସମସ୍ତଙ୍କେ ଦେଖବାର୍ ଅଛେ ନା, ତ ହେନ୍ତା ଥୋଡ଼ି ନ ହେବା କାଏଁ ଜଲ୍ଦି ନ କହିକିରି। ସେ କାମ୍ ଗୁଡ଼ାକ ସରଲେ ସିନା ଖାନା ପିନା ଯେ ହେବା। ତ ସବୁ କିଛି ସରିକିରି ଇଟା ଫାଇନାଲ୍ ଖାନା ପିନା ବି ହେଇଗଲା। ତାରପରେ ଖାନା ପିନା କରି ସାରଲେ ଫେର୍ ଆମର୍ ଆଡ଼େ ଟିକେ ବୁଲି ଆସ୍ମା କହେଲୁ, ତାଙ୍କର୍ ଯେନ୍ ଆସିଥିଲେ କୁନୁଆ ପାର୍ଟିକେ। ଆଉ ସେଥିଲାଗି ଆମେ ବି ଇଟା ଖାଇ ପକାସୁଁ ଜଲ୍ଦି ନ କହେଲୁ, ନାନୀ, ମୁଇଁ ଆଉ ଇଟା ଆମର୍ ନନୀ ଦୁହିଟା ଥିଲେ। ତ ଆମେ ଇଟା ସାଙ୍ଗେ ବସିକିରି ଖାଇ ପକଉଛୁଁ। ଖାଇ ସାରଲା ବାଦ ଫେର୍ ତାଙ୍କେ ଫେର୍ ବିଦାୟ କରବାର୍ ଅଛି, ଆମର୍ ଆଡ଼େ ବୁଲି ବୁଲା ଆମୁ ଆଉ। ତ ଇନେ ଦେଖୁନ୍, ତାଙ୍କେ ଆମର୍ ଦି ବୁଲି ଆବାରଟା ମୁଇଁ ଆପଣମାନକେ ଭିଡ଼ିଓ ସୁଟ୍ ନି କରି, ସେଟା ନି ଦେଇ ଆପଣମାନକେ। ତ ଇନେ ଯେତ୍କି ବି ଆସିଥିଲେ ତାଙ୍କେ ବ୍ୟବହାର ଅନୁସାରେ ଯେନ୍ଟା ବି ଆମେ ଏଇଟା ଦେଇକିରି ବିଦାୟ କରୁଛୁଁ। ଏଇଟା ନନୀ ଆଉ ତାମାନେ ଦଉଛନ୍, ଯାହାକି ଯେନ୍ତା ଶାଢ଼ୀ ଆଉ ପିଲାମାନକେ ଗାମଛା, ଯାହା ବି ହଉ ଯେନ୍ଟା ବି ହେଲା, ଆଉ ସମସ୍ତଙ୍କେ ଦେଇ ଥୁଇକିରି ତାଙ୍କେ ବିଦାୟ କରମୁ। ଟାଇମ୍ ହେଇଯାଇଥିଲା ନ 4 ପାଖାପାଖି, ତ ଟାଇମ୍ ତ ହେଇଯିବା ହେନ୍ତା ହିଁ ନ ହେସି ବି କହୁନ୍, ଗୁଟେ ଏତେ ଇଏ ଥି ଗୁଟେ କରାହଉଛେ ଆୟୋଜନଟା, ଆଉ ଯେନ୍ତା ବି ସମୟ ହେସି, ତ ଜଲ୍ଦି ପଲାମୁ, ଜଲ୍ଦି ପଲାମୁ କହୁଥାନ୍, ହେଥିଲାଗି ହଡ଼ବଡ଼ ତଡ଼ବଡ଼ ନ ସବୁ ଆରେଞ୍ଜ କରିକିରି ତାଙ୍କେ ଦିଆ ହେଲା। ତ ଇନେ ଭିଡ଼ିଓ କ୍ୟାମେରା ବାଲା ବି ଥିଲା, ସେ ବି ଇଟା ଭିଡ଼ିଓ ସୁଟ୍ କରୁଛେ। ଆଉ ଇନେ କହୁଥିଲେ ଯାହା ବି ଆମର ଭୁଲ୍ ଅଛେ, ଯେନ୍ଟା ବି ହେଇଛେ ଯଦି ମାଫ୍ କରବ କହିକିରି। ତ ହେନ୍ତା ସବୁ କୁହା ବୁଲା ଚାଲିଥିଲା ଦୁଇ ଆଡ଼ୁ, ଆମର୍ ପିଲା ଘର୍ ଆଡ଼ୁ ଆଉ ସିଆଡ଼େ ତାଙ୍କର୍ ଝିଅ ଘର୍ ଆଡ଼ୁ, ତାଙ୍କର୍ ପାର୍ଟି। ତ ସେମାନେ ବି ବହୁତ ବଢ଼ିଆ, ବହୁତ ଭଲ୍ ଲାଗଲା। ଲେକିନ୍ ଅସୁବିଧା କାଣା ହଉଛେ, ଏଇ ଭିଡ଼ିଓଟା ମୁଇଁ ବହୁତ ଲେଟ୍ରେ ଦଉଛେଁ। ଆଉ ଲେଟ୍ରେ ଦଉଛେଁ କାରଣ କାଣା କି ଏଇ ବାବୁ ଯେନ୍ ଅଛନ୍, ଚାଲିକିରି ଯାଉଛନ୍, ତାଙ୍କର୍ ଦେହ ବହୁତ ସିରିୟସ୍ ଅଛନ୍, ଦେଖେନ୍ ସିରିୟସ୍ କଣ୍ଡିସନ୍ରେ ଅଛନ୍ ତାମାନେ। ଆଉ ତାଙ୍କେ ଇଟା ଆଡ଼ମିଟ୍ କରାହେଇଛେ। ଆଉ ଯେତେବେଲେ ମୁଇଁ ଭିଡ଼ିଓଟା ଦଉଛେଁ, ତ ତାଙ୍କେ ଆଡ଼ମିଟ୍ କରାହେଇଛେ, ସେଟା ହସ୍ପିଟାଲରେ ଅଛନ୍। ଟିକେ ଦେହ ଗଡ଼ବଡ଼ ହେଇଗଲା, ପେଟ୍ର ଦରଦ ପ୍ରୋବ୍ଲେମ୍ ବାହାରଲା, ତ ହେଥିଲାଗି ଭିଡ଼ିଓ ବି ଲେଟ୍ ହେଇଯାଉଛେ। ଦେବାର୍ କା'ଯେ ଇଚ୍ଛା ହିଁ ନି ଥାଇ ଭିଡ଼ିଓ, ଲେକିନ୍ ଫିର୍ ବି ମୁଇଁ ଦେଇଦେଲି। କା'ଯେ କହିଲେ ଭିଡ଼ିଓଟା ସୁଟ୍ ବି କରାହେଇଛେ ବୋଲେ ମୁଇଁ ସେଥିର୍ଲାଗି ଦେଇଦେଲି। ଆଉ ଇଟା ହୋଲିର ବି ସ୍ପେଶାଲ୍ ବନିଗଲା, ହୋଲି ଖେଲବାର୍ ବି ମଜା ଆସିଗଲା। ହୋଲି ବି ଟିକେ ଇଟା କଲର୍ ଫୁଲ୍ ହେଇକିରି ଯିବେ ତାଙ୍କର୍। ତ ଇଟା ଯେତ୍କି ସମଧି ସମଧେନ୍ ମାନେ ଲାଗବେ, ସେମାନେ ଇଟା ସବୁ ଲଗାଲୁଗି କରୁଛନ୍। ଆମେ ତ ମାଉସୀ ମଉସା କହେମୁ ନା। ତ ଇ ବାବୁ ଦେଖୁନ୍ ଯାଉଛନ୍ ଟା ତାମାନେ ଆମର୍ ଇ ଯେନ୍ ବିହା କରବେ ଛୋଟ୍ ଦିଅର୍, ଇଟା ବଡ଼୍ ଭାଇ ଯିଏ କି ଟିକେ ଏଖେନ୍ ହସ୍ପିଟାଲରେ ଅଛନ୍। ଆଉ ମୋର୍ କକା ଶ୍ୱଶୁର ବି ଇଟା ଯେନ୍ ଅଛନ୍, ମୋର୍ କକା ଶ୍ୱଶୁର ବି ତାଙ୍କର୍ ଦେହ ବି ବହୁତ ଖରାପ ଅଛି। କା'ଯେ କହିଲେ ସେ ବି ଆକ୍ସିଡେଣ୍ଟ ହେଇଗଲେ। ଆକ୍ସିଡେଣ୍ଟ ମତଲବ ହେନ୍ତା ନୁହେଁ, ଯେତେବେଲେ ଗାଡ଼ିରେ ଥିଲେ ତ ଚକର୍ ଆସ୍ଲା ଯେ ପଡ଼ିଗଲେ ବେଲେ ସେଥିଲାଗି ତାଙ୍କର୍ ବି ଅସୁବିଧା ଅଛେ, ତାମାନେ ବି ଆଡ଼ମିଟ୍ ଅଛନ୍ ହସ୍ପିଟାଲରେ। ବୋଧେ ହାତ୍ର କିଛି ପ୍ରୋବ୍ଲେମ୍ ହେଇଛେ, ବୋଧେ ଫ୍ରାକ୍ଚର୍ ହେଇଥିବା ୟା କିଛି ଗୁଟେ ହେଇଛେ। ତ ଏନ୍ତା କଣ୍ଡିସନ୍ ଏ, ସେଥିଲାଗି ମୁଇଁ ଭିଡ଼ିଓ ବି ବହୁତ ଲେଟ୍ରେ ଦଉଛେଁ। ଆଉ ଘରର ପରିସ୍ଥିତି ସବୁ ହେଲା ଏନ୍ତା, ଯେତେବେଲେ ସମସ୍ତେ ପଲେଇଛନ୍, ଆର ଦିନ ଇ ପ୍ରୋବ୍ଲେମ୍ ଗୁଡ଼ାକ ସବୁ ଦେଖା ଦଉଛି। ତ ଏଇନେ ତ ବଢ଼ିଆ ଆରାମସେ ବିଦାୟ ତାଙ୍କେ କରବାର୍ ଅଛି। ଆଉ ବହୁତ ଏନ୍ଜୟ କଲୁଁ, ଭଲ୍ ଲାଗଲା। ତାଙ୍କର୍ ଝିଅ ଘର ଆଡ଼ୁ ବି ସମସ୍ତେ ଭଲ୍, ସମସ୍ତେ ଆଇସିଥିଲେ, ବହୁତ ମିଲି ମିଶିକିରି ପୁରା ବହୁତ ଭଲ୍ ଲାଗଲା। ତ ଇଟା ଥିଲା ଦେଖୁନ୍ ଭିଡ଼ିଓଟା, ତ ମୁଇଁ ବି ଟିକେ ଆପଣମାନକେ ସେୟାର କରିଦେସି କହିଲି। ଆଉ ଯେହେତୁ ଫାର୍ଷ୍ଟ ପାର୍ଟଟା ଦେଇଥିଲି ବେଲେ ସେକେଣ୍ଡ ପାର୍ଟଟା ବି ମୁଇଁ ଦେଇଦେସି କହିଲି। ଭିଡ଼ିଓରେ ସମସ୍ତେ ଆସବାର୍ ଲାଗି ନି ଚାହନ୍, ମାନୁଛେଁ, ଲେକିନ୍ କାଁ କରବେ, ମତେ ଯାହା ଲାଗ୍ସି ଦେଖୁନ୍, ସବୁଦିନ ଲାଗି ଗୁଟେ ମାନେ ରହିଥିବା ଚିହ୍ନା ଭଲିଆ ଗୁଟେ କହେସି, ଆମେ ଭିଡ଼ିଓ ମାନେ ସବୁ ଅପଲୋଡ଼ କରସି ଆଉ ଦେଇଦେସି କହୁନ୍। ଆଉ ଯିଏ ଯେନ୍ତା ଭିଡ଼ିଓରେ ଆସବାର୍ ଲାଗି ନି ଚାହନ୍, ଫିର୍ ବି ଚଲବା କହିକିରି କହୁଛେଁ। ଏଇନେ କଲର୍ ସମସ୍ତଙ୍କେ ଲଗଉଥିଲେ ବେଲେ ଯିଏ କ୍ୟାମେରା ଧରିଥିଲେ, ତାଙ୍କେ ଇଟା ମାନେ ମୋବାଇଲଟା ଯିଏ ଧରିଥିଲେ ତାଙ୍କେ ନ ଲଗେଇଦେଲେ, ନନୀକେ କହିଥିଲି ତ ବୋଇଲେ ସେଥିର୍ ଲାଗି ଇଆଡ଼େ ସିଆଡ଼େ ହେଇଗଲା। ତ ଇଟା ବାହାରଲେ ଫେର୍ ଦେଖୁନ୍ ବାହାର ଆଡ଼େ, ବାହାରବାର୍ ଲାଗି ମାନେ ବାଲ୍ଟି ଗଡୁ ଗୁଡ଼ା। ତ ଇନେ ଦେଖୁନ୍, ସବୁ ହୋଲି ରଙ୍ଗ, ବାହାରେ ବି ହୋଲି ଖେଲି ହେଇଗଲା। ସମସ୍ତେ ଇଟା ସମଧି ସମଧେନ୍ ଯାହା ଲାଗବେ ସମସ୍ତେ। ତ ଇନେ ଦେଖୁନ୍, ମଉସାକେ ବି ଲଗେଇଦେଲେ, ମାନେ ସମଧି ସମଧି ଇଟା। ଆଉ ସମସ୍ତେ ଇଟା ମିଲିମିଶିକିରି ଆରାମସେ ଫୁଲ୍ ଏନ୍ଜୟ, ସମସ୍ତେ ଫୁଲ୍ ଏନ୍ଜୟ କଲୁ। ଆଉ ତାରପରେ ଇଟା ବିଦାୟର ଟାଇମ୍ ବି ହେଇଗଲାନ, ତ ତାପନେ ବି ଇଟା ମଉସାକେ ଲଗେଇ ଦଉଛନ୍ ତାକର୍ ସମଧେନ୍ ମାନେ। ତ ବହୁତ ଭଲ୍, ବହୁତ ବଢ଼ିଆ ଲାଗଲା ବି, ଲେକିନ୍ କାଁ କରବେ, ଇଥିର୍ ଲାଗି ମନ୍ଟା ବହୁତ ଦୁଃଖ ଲାଗୁଛେ। ଆଉ ବହୁତ ଜଲ୍ଦି ଭଲ୍ ହେଇଯିବେ, ଠିକ୍ ଠାକ୍ ହେଇଯିବେ। ଆଉ ମୋର୍ ଦିଅର୍ ଯେନ୍ ବଡ଼ଟା, ଇ ବାବୁ ଯେନ୍ ବିହା କରିଥିତୁଁ, ସାନ୍ ଦିଅର୍ର ଇଟା ଯେନ୍ ଘର୍ ଦେଖା ହେଇଥିଲେ, ତାକର୍ ବଡ଼୍ ଭାଇ ଟିକେ ସିରିୟସ୍ କଣ୍ଡିସନ୍ରେ ଅଛନ୍। ଆଉ ଇଆଡ଼େ ଆମର୍ ଇ କକା ଯେନ୍ ଦେଖୁଛନ୍ ଆପଣମାନେ, ଏଇଟା ଯେନ୍ ଗାମଛା ଧରିଛନ୍ ଟା, ସେ କକା ବି, ଦେହ ତାକର୍ ବି ଭଲ୍ ନିନ, ତ ତାପନେ ବି କ୍ୟୋର୍ ହେଇଯିବେ। ଦୁଇ ଜଣ ଆଡମିଟ୍ ହେଇଛନ୍ ହସ୍ପିଟାଲ ମାନକେ। ହେଥିଲାଗି ମତେ ଭିଡ଼ିଓ ସବୁ ଦେବାର୍ ଲାଗି ଇଣ୍ଟରେଷ୍ଟ ନି ଲାଗୁଥିଲା। ଫିର୍ ବି ମୁଇଁ ଏତ୍କି ଲେଟ୍ରେ ଇଟା ଭିଡ଼ିଓଟା ଯେହେତୁ ସୁଟ୍ କରିଛେଁ, ଦେଇଦେସି କହିଲି, ଆର୍ ଲେଟ୍ରେ ଇଟା ମୁଇଁ ଆପଣମାନକେ ଭିଡ଼ିଓଟା ଦଉଛେଁ। ତ ଆପଣମାନକେ କେନ୍ତା ଲାଗ୍ବା ଯେ ମୋର୍ ଭିଡ଼ିଓ ବି, ସେଟା କମେଣ୍ଟ କରିକିରି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେଲେ ଭଲ୍ ଲାଗ୍ବା, ଆପଣମାନେ ବି ଟିକେ ସେୟାର କରିଦେବେ। ତ ଇନେ ଦେଖୁନ୍, ଅଲରେଡ଼ି ବାହାରମୁ କହିଲେ ଏଇଟା ସମଧି ସମଧି ଫଟୋ କ୍ଲିପ୍ ଦୁଇ ତିନିଟା ଉଠଉଛନ୍, ତାରପରେ ପଲାବେ। ଆଉ ଇନେ ବଜାବାଲା ବି ପୁରା ଲାଷ୍ଟ ବେଲେ ବଜଉଛନ୍, ବଜନିଆ ପାର୍ଟି ଯେତ୍କି ଅଛନ୍। ତ ଇଟା ଥିଲା ଆଜିର ଭିଡ଼ିଓ କହୁଁ, ମାନେ ଆଜିର କହିଲେ କାଣା କି ସେଦିନର ଭିଡ଼ିଓଟା ଇଟା ଥିଲା। ତ ଫେର୍ ଆଉ ଭିଡ଼ିଓ କିଛି ବି ସୁଟ୍ ମୁଇଁ ନି କରି ପାରବାର୍, ମତେ ଭଲ୍ ନି ଲାଗବାର୍। ସେଥିଲାଗି ମୁଇଁ ଦେଖୁନ୍ 4-5 ଦିନ ହେଲାନ କିନ୍ତୁ ଭିଡ଼ିଓ ସବୁ ନି ବନାବାର୍ ନ, ବନାବାର୍ ଲାଗି ଇଣ୍ଟରେଷ୍ଟ ହିଁ ନି ଲାଗବାର୍। ତ ସେ ଭିଡ଼ିଓଟା ଥିଲା ବେଲେ ମୁଇଁ ଦେଇଦେସି କହିଲି, ଇଟା ଆପଣମାନକେ ତ ସେୟାର କରିଦଉଛେଁ। ତ ଆପଣମାନେ, ଆଶା କରୁଛେଁ କି ଆପଣମାନକେ ବହୁତ ଭଲ୍ ଲାଗ୍ବା ଭିଡ଼ିଓଟା। ତ ଦେଖୁନ୍, ଆପଣମାନେ ବି ଫୁଲ୍ ଏନ୍ଜୟ କରୁନ୍। ଇନେ ଦେଖୁନ୍, ସେମାନକେ ବି ବିଦାୟ କରିଦେମା। ଆଉ ଇଟା ବହୁତ ମସ୍ତି ହେଇଗଲା। ଆଉ ଘର୍ ଦେଖାରେ ଯଦି ଏତ୍କି ନାଚି ବେଲେ, ବରାତି ବିହା ଥି ତ କହୁଁତିନି ଦୁର୍କୁଟା ନାଚ୍ ହେବା। ଆପଣମାନେ ଦେଖୁନ୍, ପୁରା ଏକଦମ୍। ଆଉ ଇ ବୁଢ଼ୀ ଯେନ୍ ଅଛନ୍, ଇ ଆମର୍ ବଡ଼ି ବୁଢ଼ୀ ବହୁତ ସବ୍ କରିଥି ନାଚିକିରି, ମାନେ ସାରି ଦେସନ୍। ଯେତ୍କି ବି ଗାଁ ଥି ପଡ଼ା ଥି ବିହା ହେସି ତ ସବୁଥି ତାଙ୍କର୍ ଭିଡିଓ ପାଇବେ। ତ ସେଥିର୍ଲାଗି ଦେଖୁନ୍, ଆଚ୍ଛା, ହେତ୍କି ନାଚୁଛନ୍ ଟା ବଡ଼ କଥା ଏ। ହେତ୍କି ବୁଢ଼ୀ ବୁଢ଼ା ହେଇକିରି ବି ଦେଖୁନ୍ ତ ଏତ୍କି ନାଚି, ଏତ୍କି ନାଚି ଯେ ଆପଣମାନେ ବିଶ୍ୱାସ ନାଇଁ କରବେ, ପୁରା ଧୁଇଲ୍ ଉଡ଼ିଗଲା ନାଚବାର୍ ଥି। ଆଉ ମୁଇଁ ବହୁତ କିଛି ଲମ୍ବା ଭିଡିଓ ଥିଲା ତ ମୁଇଁ ଅଧା କାଟି ଦେଇଛେଁ ଆଉ ଆପଣମାନକେ ସେୟାର କରିଛେଁ। ବହୁତ ଲମ୍ବା ହେଇଗଲେ ଟିକେ ଦେଖବା ଲାଗି ବି ଇଣ୍ଟରେଷ୍ଟ ନି ଲାଗେ, ସେଥିର୍ଲାଗି କାଟି କାଟିକିରି ମୁଇଁ ଆପଣମାନକେ ଦେଇଛେଁ ଭିଡିଓଟା। ତ ଏନେ ନାଚି ନାଚି କହୁଁତିନି ପୁରା ଅଥା ଧୁଇଲ୍ ଉଡ଼ିଗଲା ରେ ବୁଆ, ଯେନ୍ ନାଚ୍, ଏତ୍କି ନାଚ୍ କେବେ ଦେଖିନି, ପୁରା ହେନ୍ତା ନାଚ୍ ନାଚୁଛନ୍। ତ ବିହା ବରାତି ଥି ତ ପୁରା ଧୁରକୁଟା ନାଚ୍ ହେବା, ଜନା ପଡ଼ିଗଲା। ଏଟା ଘର୍ ଦେଖାଥି ଯଦି ଏତ୍କି ନାଚ୍ ବେଲେ ଆଉ କାଣା, ବଜା ବାଲାର ମାନେ ଆମର୍ ଅସୁଲ ହେଇଗଲା ଯେ ପଇସା ଦେବାର୍। ମୂଲ୍ନୁ ଶେଷ୍ ବଜା ବଜେଇକିରି ପୁରା ପୁରେଇ ଦେଲେ ଆଉ ନାଚ୍ କହୁଁତିନି। ତ ଏନ୍ତା ହେବାର୍ କଥା କହୁଁ। କିନ୍ତୁ କାଁ କରବେ, ମୁଇଁ ଭିଡିଓ ଯେତେବେଲେ ଏଡିଟିଂ କରୁଛେଁ, ମତେ ବିଲକୁଲ ଭଲ୍ ନି ଲାଗବାର୍। ସେ ବାବୁର ବି, ତାକର୍ ଦେହ ବିଲକୁଲ ଭଲ୍ ନିନ, ସେଥିର୍ଲାଗି ଆଉ ହେଥିର୍ଲାଗି ଭଲ୍ ନି ଲାଗବାର୍। ତ ଇନେ ବାହାରଲେ ଦେଖୁନ୍, ବିଦାୟ ନଉଛନ୍ ସମସ୍ତେ। ଆଜିର୍ ଭିଡିଓଟା ଏତ୍କିରେ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଦେଖିଦେମା, ଭାଗୁଛନ୍। ନେକ୍ସଟ ଭିଡିଓରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।